ମୋର୍ ଭାଇ, ମୋର୍ ଜାନ୍ କହୁଥିଲା କି ତମେ କୃଷ୍ଣ ହେଲେ ମୁଇଁ ରାଧା। ସିଧା ସିଧା ତ କହିଦିଛୁ, ତମେ କଲିଆଟା, ମୁଇଁ ଗୁରିଆଟା। ହରେ କୃଷ୍ଣ, ହରେ କୃଷ୍ଣ ବୋଲି ଯାଅ ମୋ ଜୀବନ। ବହୁତ ଦିନର୍ ପରେ ମୋର୍ ମାମୁଁ ଘରକେ ମୁଇଁ ଯାଇଥିନି ହୋ, ଯେ ବହୁତ ଦିନର୍ ପରେ ଯେ ମାଂସ ମୁନସା ରାନ୍ଧବେ ବୋଲି ଭାବିଥିନି। ଦେଖଲା ବେଲେ ମତେ ଗୁଲି ଶିକାର ଦଉଛନ୍। ଗୁଲି କେନ୍ତି ମତେ ଭୁର୍ତେ ଦେବୁ ଭାବୁଥିବେ ନା? ମୁଇଁ ନି ଭୁର୍ତେ, ମୁଇଁ ହରାମିଟା। ମୋର୍ ସୁନ୍ଦରୀ ବି ଖତରା ଏ। ଯେନ୍ ପିଲାକେ ଦେଖସି, ସେ ପିଲା ସାଙ୍ଗେ ଉଦିଲା ଭାଗି ଯାଏସି। ଇଟା ତ ହପ୍ତେ ହେଇଥିଲା ସେ ଆରୁ ମୁଇଁ ଭାଗି କରି ଥିନୁ, ଫେର୍ ଭାଗି ଗଲା। ଧେନ୍ ରେ ମୋର୍ ଜୀବନ। ମୋର୍ ଜାନ୍, ତୁଇ ପରେ ତୁନ୍ ତି ନୁନ୍ ଲଗାବାଟା ଭୁଲି ଗଲୁ ପରେ ଗୋ। ତୁନ୍ ତି ନୁନ୍ ଲଗାବାଟା ଭୁଲି ଗଲୁ, ଲେକିନ୍ ମତେ ନି ଭୁଲବୁ। ଆର୍ ଭୁଲଲୁ ବେଲେ ଗିଞ୍ଜି ଗିଞ୍ଜା ଜୋ ଜୋ। ହଁ। ମୋର୍ ଜାନ୍, ତୁଇ ପରେ ଗାଁ ଯାଉଛୁ ନା ପରେ ଗୋ? ଗାଁ ଯାଉଛୁ, ଯାଉଛୁ। ହେଲେ ହେନ କେନ୍ ପିଲାକେ ଲାଇନ୍ ମାରବୁ ନା? ଆର୍ ମାରଲୁ ବେଲେ ଗିଞ୍ଜି ଗିଞ୍ଜା ଜୋ ଜୋ। ହଁ। ହାୟ ତୋର ମୁଲକି ହସି ମାର ଡାଲା, ମାର ଡାଲା, ମାର ଡାଲା, ମାର ଡାଲା। ଏନ୍ତା ହିସାବେ ମାର ଡାଲା କିନି, ମୁଇଁ କଲେ କଲେ ପାର ଡାଲା। ମାର ଡାଲା।